ଆମେ ଯଦି ସୁନ୍ଦରଗଡ଼ି ଥି କହେମା ହେଲେ କାଁଜେ, ଆମେ ଯଦି ହିନ୍ଦୀ ଥି କହେମା ହେଲେ क्यों, ଆମେ ଯଦି ହିନ୍ଦୀ ଥି କହେମା ହେଲେ ହ୍ୱାଇ, ଆଉ ଯଦି ଆମେ ଆମର୍ ସାହିତ୍ୟିକ ଭାଷା ଓଡ଼ିଆ ଥି ଆମେ କହେମା ହେଲେ କାହିଁକି। ଦର୍ଶକ ବନ୍ଧୁ, ଇଟା କାଁଜେ କହୁଛେଁ, ଇ ସବୁ, ଇ ଯେ କାଁଜେ ଶବ୍ଦର ଅର୍ଥ ଆଏଜ୍ କାଁଜେ ମୁଇଁ ବୁଝେଇକେ ଯେ ବାହାରିଛେଁ। ମୁଇଁ ଗୁଟେ ପ୍ରଶ୍ନ ପଚରେଇକେ ଚାହୁଁଛେଁ ଯେ କାଁଜେ ଇ ଦାଦନ ସମସ୍ୟାଟା ଏତେ ଜୋର ସୁନ୍ଦରଗଡ଼େ ବ୍ୟାପିଛେ? କାଁଜେ ଆମର୍ ସୁନ୍ଦରଗଡ଼େ ସମସ୍ତେ ହାତ୍ ବାନ୍ଧିକିରି ବସିଛନ୍, ଆଇନୁ ଲୋକ୍ ଦାଦନ ଖଟିକେ ଯେ ବାହାର ଜିଲ୍ଲାକେ ଯାଉଛନ୍, ଆଉ ମାନେ ମୁର୍ଦାର ହେଇକିରି ରିଟର୍ନ ହଉଛନ୍? ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଏଜ୍ ଫେର୍ ଆପଣମାନଙ୍କର ସାମ୍ନା ଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ହୁଏତ ଆପଣ ଖବର ବିଭିନ୍ନ ମାଧ୍ୟମ ଥି ଦେଖୁଥିବେ, ସମସ୍ତେ ଦାୱା କରୁଥିବେ ଯେ ଆମେ ଇ ଖବରର ସମାଧାନ କରିଦେଲୁ, ଇ ଖବରର ମାନେ ଏତ୍କି ପ୍ରଭାବ ପଡ଼ଲା କହିକିରି। କିନ୍ତୁ ସତ୍ ହେ କେଁ? ମୁଇଁ ଯେନ୍ତା ଷ୍ଟାର୍ଟିଂରେ କହେଲି କିଛି ପଦ୍ କଥା, ନିଶ୍ଚିତ ଭାବରେ ଆପଣମାନେ ବୁଝିପାରୁଥିବେ କାଁଜେ କହେଲି, ଦାଦନ ବିଷୟରେ କାଁଜେ କହେଲି। ଇଥିର୍ଲାଗି କହେଲି ଯେ ସୁନ୍ଦରଗଡ଼ ଜିଲ୍ଲାର ଆଭ୍ୟନ୍ତରୀଣ ଅଞ୍ଚଳନୁ, ମାନେ ବାଲସଙ୍କରା, ସବଡେଗା, ହେମଗିର ବ୍ଲକନୁ, ଏଖେନ୍ ସୁନ୍ଦରଗଡ଼ ସଦର ବ୍ଲକ, ସୁନ୍ଦରଗଡ଼ ପୌରାଞ୍ଚଳ ଥି ବି ସେ ତାର ପ୍ରଭାବ ଦେଖାଗଲାନ। ଯେନ୍ତା ଦିନେ ଦୁଇ ଦିନ ଆଗରୁ ଦେଖିଥିବେ, ମେଟ୍ରିକ ପରୀକ୍ଷା ଷ୍ଟାର୍ଟ ହେଲା ବେଲେ ଗୁଟେ ଖବର ସାମ୍ନାକେ ଆଏଲା ଯେ ମେଟ୍ରିକ ପରୀକ୍ଷା ନି ଦେଇକିରି ଗୁଟେ ଛୁଆ ଦାଦନ ଖଟିକେ ଯେ ବାହାରୁଥିଲା। ହେଥିର୍ ଲାଗି ଫେର୍ ଆଏଜ୍ ମୁଇଁ ଦାଦନ ବିଷୟରେ କହିବାର୍ ଲାଗି ଯାଉଛେଁ। ଦର୍ଶକ ବନ୍ଧୁ, ଆପଣ ଦାଦା ହେମଗିର ବ୍ଲକର କଥା ବି ଶୁଣୁଥିବେ, ଲେଫ୍ରିପଡ଼ା ବ୍ଲକର କଥା ବି ଶୁଣୁଥିବେ, ଇ ଦାଦନକେ ନେଇକିରି ବାଇଲଶଙ୍କରା, ସବଡେଗା ବ୍ଲକ ଆଉ ଅନ୍ୟାନ୍ୟ ଆଭ୍ୟନ୍ତରୀଣ ଅଞ୍ଚଳର କଥା ବି ଶୁଣୁଥିବେ ଯେ କାମ କାଜ ନି ପାଇବାର ହେତୁ ମାନେ ଅନେକ ଲୋକ ଦାଦନ ଖଟିକେ ଯେ ବିଭିନ୍ନ ଜାଗାକେ ଯାଉଛନ୍। ବହୁତ ବରଷ ଆଗରେ ଗୁଟେ ମୁଇଁ ନ୍ୟୁଜ୍ କଭର କରିଥିଲି ଗୁଟେ ନିର୍ଦ୍ଦିଷ୍ଟ ଚ୍ୟାନେଲ୍ ଥିଲା ବେଲେ, ଯେ ହେମଗିର ବ୍ଲକ କନିକା ଅଞ୍ଚଳ ଥି ଦଲେ ଲୋକ ଦାଦନ ଖଟିକା ଯେ ଯାଇଥିଲେ ରାଜ୍ୟ ବାହାରକେ, ଆଉ ସେନେ ତାଙ୍କେ ବନ୍ଧୁଆ ମଜଦୁର ମାନେ ବନେଇକିରି ରଖିଥିଲେ। ଆଉ ସେମାନେ ଯେତେବେଲେ ଭାଗିକେ ଚେଷ୍ଟା କଲେ, ତାଙ୍କର ଦେହେ ଏସିଡ୍ ପକେଇଦେଲେ, ହାତ କାଟିଦେଲେ। ବହୁତ ବୀଭତ୍ସ ଥିଲା ସେ ଦୃଶ୍ୟ। କିନ୍ତୁ ବରଷ ପରେ ବରଷ ବିତିଗଲା ପରେ ବି, ସରକାର ବାଦ ସରକାର ଚେଞ୍ଜ ହେଇଗଲା ବାଦ ନେତା ଚେଞ୍ଜ ହେଇଯାଉଛନ୍, କିନ୍ତୁ ସୁନ୍ଦରଗଡ଼ର ଭାଗ୍ୟ ପରିବର୍ତ୍ତନ ନି ହେବା। ନେତା ଯେତେବେଲେ ଏଫିଡେଭିଟ୍ କରୁଛନ୍, ପହେଲା, ଯେତେବେଲେ ନିର୍ବାଚନ ଲାଗି ପ୍ରାର୍ଥୀପତ୍ର ଦାଖଲ କରୁଛନ୍, ତାଙ୍କର ସମ୍ପତ୍ତି ଯେତ୍କି ଅଛେ, ଯଦି ଜିତି ଯାଉଛନ୍, ତାର୍ ବାଦ ସେମାନେ କୋଟିପତି ହେଇଯାଉଛନ୍। କିନ୍ତୁ ଜିଲ୍ଲାର ଲୋକମାନେ ଗରିବକେ ଗରିବ ରହିଯାଉଛନ୍। ଖଣି ଖଦାନରେ ପରିପୂର୍ଣ୍ଣ ଆମର ଇ ଜିଲ୍ଲା, ଫିର୍ ଭି ଇନର୍ ଲୋକ୍ ଏତେ ଗରିବ କାଁଜେ ଯେ ଦାଦନ ଖଟିକେ ଯେ ଦୁସରା ଜିଲ୍ଲାକେ, ଦୁସରା ରାଜ୍ୟକେ ଯାଉଛନ୍। ଆଉ ମାନେ ସେନୁ ରିଟର୍ନ ହଉଛନ୍, ତାଙ୍କର ଲାଶ ରିଟର୍ନ ହଉଛେ। ମାନେ ଭାବୁତ୍ ଯେ ଖବର ଏତ୍କି ଦୂର ପହଞ୍ଚି ଗଲାନ, କଥା ଏତ୍କି ଦୂର ପହଞ୍ଚି ଗଲାନ ଯେ ଏଖେନ୍ ଛୁଆ ଛୁଆ ମାନେ ବି ଦାଦନ ଖଟିକେ ଯାଉଛନ୍। ଇଟା ବି କିଛି ନୂଆ କଥା ନୁହେଁ, କିନ୍ତୁ କଥା ହେଲା ଯେ ମାନେ ଏଖେନ୍ ଇଟା ଏଖେନ୍ ଆମର୍ ସହର ଥି ବ୍ୟାପି ଗଲାନ, ଏଖେନ୍ ଆମର୍ ଗୋଡ଼ ତଲକେ ପଲେଇ ଆଏଲାନ। ଏଖେନ୍ ତ ସୁନ୍ଦରଗଡ଼ ଲୋକ୍ ମାନେ ମୃତ ଅବସ୍ଥାନୁ ଜୀବିତ ହେଇଯିବାର କଥା। ଜିଲ୍ଲାପାଳ ଯେନେ ବସୁଛନ୍ ସଦର ମହକୁମାନେ, ସେନୁ ମାତ୍ର 1 କିଲୋମିଟର କି 1.5 କିଲୋମିଟର ହେବା, ସେନର୍ ଛୁଆ ଗୁଟେ ଦାଦନ ଖଟିକେ ଯେ ଯାଉଥିଲା। ଆଉ ଯେତେବେଲେ କାଁଜେ ସେ ଛୁଆ ପରୀକ୍ଷା ଦେଇକେ ଯେ ନି ଆସଲା କହିକିରି ଯେତେବେଲେ ଗଲେ, ମାଷ୍ଟର ମାନେ ଦେଖଲେ ଯେ ସେମାନେ ସେ ଛୁଆ ରେଡି ହଉଛେ ଦାଦନ ଖଟିକେ ଯାଇକେ ଯେ। ତାର୍ ବାଦ ଲୋକଲୋଚନକେ କଥା ହେଲା, ଶିକ୍ଷା ବିଭାଗ ତାର୍ କେ ପଢ଼ାବାର୍ ଲାଗି ଦାୟିତ୍ୱ ନେଲା ଆଉ ତାକେ ସେ ପୁନର୍ବାର ପରୀକ୍ଷା ଦଉଛେ, ମେଟ୍ରିକ ପରୀକ୍ଷା, ଯାହା ଜନା ପଡୁଛେ ମିଡିଆ ରିପୋର୍ଟ ମାଧ୍ୟମ ଥି। ଦର୍ଶକ ବନ୍ଧୁ, ଇଟା ନୂଆ କଥା ନୁହେଁ ଯେ ସେ ଛୁଆ ଇଟା ଫାର୍ଷ୍ଟ ଟାଇମ୍ ଦାଦନ ଖଟିକେ ଯାଉଛେ। ସେ ଗୁଟେ ସ୍କୁଲର ଛୁଆ ଏ, ପୌରପାଳିକାରେ ସେ ସ୍କୁଲ ଅଛେ। ଆଉ ସେ ବିଭିନ୍ନ ସମୟ ଥି ଆଗରୁ ଥରେ ଦୁଇଥର ବି ଦାଦନ ଖଟିକେ ଯାଇଛେ ଆଉ ରିଟର୍ନ ବି ହେଇଛେ ପଇସା ଧରିକେ ଯେ। କାଁଜେ ତାକେ ଦରକାର ପଡ଼ଲା ଦାଦନ ଖଟିକେ ଯାଇକେ ଯେ? କାଁଜେ କି ତାଙ୍କର ଆର୍ଥିକ ସ୍ଥିତି ମଜବୁତ ନିନ କହିକରି, କାଁଜେ କି ଖାଇକେ ଯେ ନି ମିଲବାର କହିକରି। ଇଟା ଖାଲି ତାର କଥା ନୁହେଁ, ଯେନ୍ ଯେନ୍ ମାନେ ଦାଦନ ଖଟିକେ ଯାଉଛନ୍ ତାଙ୍କର ବି କଥା ଏ। ହେଲେ କାଁଜେ ଫେଲ୍ ମାରୁଛେ ସରକାରୀ ଯୋଜନା? କାଁଜେ ଗୁଟେ ଛୁଆକେ ଆମେ କୋଚିଂ ଦଉଛୁଁ, ଲାଖ ଲାଖ ଟଙ୍କା ଖର୍ଚ୍ଚା କରିକରି ଡକ୍ଟର ବନଉଛୁଁ, ଇଞ୍ଜିନିୟର ବନଉଛୁଁ, କିନ୍ତୁ ସେଇ ସମାନ ଏଜ୍‌ର ଗୁଟେ ଛୁଆ ମାନେ ଖାଇକେ ଯେ ନି ପାଇବାର କହିକରି ପରିବାର ବୋଝ ହୃଦୟଙ୍ଗମ କରିକରି, ନିଜର କାନ୍ଧେ ମୋର୍ ପରିବାରର ବୋଝ ଅଛେ କହିକରି ହୃଦୟଙ୍ଗମ କରୁଛେ, ଆଉ ସେ କମେଇ କାଜେ ବାହାରି ଯାଉଛେ ଗୁଟେ, ମାନେ ସେ ତାର୍ ଶୈଶବ ଅବସ୍ଥାକେ ସେ ଜିଇଁ ନିହା ସାରେ, ଆଉ କମେଇ କଠେଇ କାଜେ ବାହାରି ଯାଉଛେ। ଧିକ୍ ମାନେ ଆମର୍ ଇ ସମାଜ। ଏଖେନ୍ କିଛି ଦିନ ଆଗରୁ ଆମର୍ ସଦର ମହକୁମାରେ ଆପଣଙ୍କର ଯଦି ମନେ ଥିବା, ମାନେ ଯେନ୍ ଲୋକମହୋତ୍ସବ ହେଲା ଯତ୍ରା 2026, ସେଥିରେ କୋଟି କୋଟି ଟଙ୍କା ପାଏନ୍ ଲେଖେ ବହେଇ ଦେଲେ। ଆପଣ କେତେ ଟଙ୍କା ଖର୍ଚ୍ଚା ହେଲା କହେଲେ ବି ସେଟା ଆପଣକେ କେହି ସୂଚନା ନି ଦିଅନ୍ତ। କେନେ, ଯେନେ କି ଛୁଆ ଗୁଟେ ଖାଇକେ ନି ପାଏବାର୍, ହେଥିଲାଗି ଦାଦନ ଖଟିକେ ଯେ ଯାଉଥିଲା। ସେ ଜିଲ୍ଲା ଥି ଜିଲ୍ଲାପାଳ ନିଶ୍ଚିତ ଭାବରେ ଉତ୍ତର ରଖବେ ଯେ ଆପଣଙ୍କର ନ ଯଦି କୋଟି କୋଟି ଟଙ୍କା ଅଛେ ପାଏନ୍ ଲେଖେ ବହେଇ କାଜେ ଯତ୍ରା ମାଧ୍ୟମ ଥି, ହେଲେ କାଁଜେ ଆପଣଙ୍କର ନୁ 1 କିଲୋମିଟର ଦୂରେ ରହୁଥିବାର, ଲୁହୁରାଢିପା ଥି ରହୁଥିବାର ଗୁଟେ ଛୁଆ, ଆପଣଙ୍କର ରେସିଡେନ୍ସ ନୁ ବି ପ୍ରାୟ ଏତ୍କି ଦୂର ହେବା, ଲୁହୁରାଢିପାର ଗୁଟେ ଛୁଆ ଦାଦନ ଖଟି କାଜେ ବାହାରି ଯାଇଥିଲା ନ ପରୀକ୍ଷା ନି ଦେଇକରି, ଆଗରୁ ବି ଯାଇଛେ। ଭାବୁନ୍, ସେଟା ବାଲିଶଙ୍କରା ଏରିଆ କହୁନ୍, ସବଡେଗା ଏରିଆ କହୁନ୍, ହେମଗିର ବ୍ଲକ, ଲେଫ୍ରିପଡ଼ା ବ୍ଲକ, ସବୁନର୍ ଲୋକ୍ ଯାଉଛନ୍ ଦାଦନ ଖଟି, ଛୁଆମାନେ ବି ଗଲେନ। କିନ୍ତୁ କାହାକେ କିଛି ଅସର ପଡୁଛେ କେଁ? ସରକାର ବଦଲି ଗଲା, ନୂଆ ସରକାର ପଲେଇ ଆଏଲା, ଜିଲ୍ଲାପାଳ ବଦଲି ଗଲେ, ନୂଆ ଜିଲ୍ଲାପାଳ ପଲେଇ ଆଏଲେ, ନୂଆ ଅଫିସର ମାନେ ପଲେଇ ଆଏଲେ, IAS officer, OAS officer ମାନେ ଯତ୍ରା 5 ଦିନ ନାଚି ନାଚି ସାରି ଦେଲେ, କୋଟି ଟଙ୍କା ବହେଇ ଦେଲେ। ହେଲେ କାଁଜେ ଗୁଟେ ଛୁଆକେ ଦାଦନ ଖଟି କାଜେ ମାନେ ପଡୁଛେ, ଆଉ କାଁଜେ ସେ ଛୁଆ ତାର୍ ଶୈଶବନୁ ବଞ୍ଚିତ ହଉଛେ? ସରକାରୀ ଯୋଜନା ଏତ୍କି ଅଛେ, ସରକାର ହଉ କି ଆପଣଙ୍କର ମୁଖ୍ୟମନ୍ତ୍ରୀ ତ ସବୁ ଜାଗାକେ ପହଞ୍ଚି ନି ପାରନ୍, ସେଥିର୍ଲାଗି ବିଭିନ୍ନ ସରକାରୀ କାର୍ଯ୍ୟାଳୟ ଥିସି, କଲେକ୍ଟର ଥିସନ୍, ତହସିଲଦାର ଥିସନ୍, ବିଡିଓ ଥିସନ୍। କିନ୍ତୁ ଆମର୍ ସୁନ୍ଦରଗଡ଼େ ତହସିଲଦାର, ବିଡିଓ, ଜିଲ୍ଲାପାଳ, ଉପଜିଲ୍ଲାପାଳ ଇମାନଙ୍କର ତ ସମୟ ନିନ ଯେ ଲୋକମାନଙ୍କର ସାମାଜିକ ସ୍ଥିତିକେ ବୁଝବେ, ଲୋକମାନଙ୍କର ଆର୍ଥିକ ସ୍ଥିତିକେ ବୁଝବେ, ଛୁଆମାନେ ପାଠ ପଢୁଛନ୍ କି ନି ପଢବାର୍ ସେଟା ବୁଝବେ। ବ୍ୟବସ୍ଥା ଗୁଟେ ଏନ୍ତା ଥିଲା, ସରକାରୀ ବ୍ୟବସ୍ଥା, ଯେ ମାଷ୍ଟର ମାନକେ ବାଧ୍ୟ କରଲା ସେ ଛୁଆର ଘର୍ ଯାଇକେ ଯେ କାଁଜେ ସେ ଛୁଆ ନି ଆସବାର୍ କହିକିରି। ଆଉ ଗଲେ ଆଉ ଭାଗ୍ୟବଶତଃ ମାନେ ସେ ଛୁଆ ମୁଖ୍ୟ ଧାରା ଥି ଫେରି ଆଇଛେ କହେମା। ଭାବୁନ୍, ସଦର ମହକୁମା ଥି, ପୌରପାଳିକା ଅଞ୍ଚଳ ଥି, ପୌରପାଳିକାରେ ଆପଣ ଦେଖବେ, ଆପଣଙ୍କର ଚେୟାରମ୍ୟାନ୍ ଯତ୍ରା ମନଭୋର ଉପଭୋଗ କରିଛନ୍, ତାଙ୍କର ପରିବାର ନୁ ନେଇକରି ସମସ୍ତେ ବାସ୍ ମନ ଇଚ୍ଛା ବାଣ୍ଟିଛନ୍, ଆପଣ ଦେଖୁଥିବେ। କିନ୍ତୁ ସେଇ ପୌରପାଳିକାରେ ଗୁଟେ ଛୁଆ ଦାଦନ ଖଟି କାଜେ ବାହାରି ଯାଇଥିଲା ପୌରପାଳିକା ଅଞ୍ଚଳ ଥି। ମାନେ ପ୍ରଶାସନ ନିଶ୍ଚିତ ଭାବରେ ଜବାବ ଦେବାର କଥା। ମୁଇଁ କାଏଁ ଯେ କହେସିଁ ଯେ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍ ଦର୍ଶକ ବନ୍ଧୁ, ଇଥିର୍ଲାଗି କହେସିଁ ଯେ ବିଭିନ୍ନ ମିଡିଆରେ ଆପଣ ଇ ଖବରଟା ନିଶ୍ଚିତ ଭାବରେ ଦେଖିଥିବେ ଯେ ଲୁହୁରାଡିପାର ଛୁଆ ଗୁଟେ ମେଟ୍ରିକ ପରୀକ୍ଷା ଛାଡ଼ିକରି ଦାଦନ ଖଟିକେ ଯେ ବାହାରୁଥିଲା, ଆଉ ମିଡିଆରେ କଭର ହେଲା ବାଦ ସେ ଛୁଆକେ ରିଟର୍ନ ଅନାଗଲା କହିକରି ବିଭିନ୍ନ ମାଧ୍ୟମରେ ଆପଣ ଦେଖୁଥିବେ। କିନ୍ତୁ କୌଣସି ମିଡିଆରେ ଆପଣ ଆପଣଙ୍କର ଆଦିବାସୀ ବ୍ୟାପାର ମନ୍ତ୍ରୀ କେନ୍ଦ୍ର ସରକାର ଶ୍ରୀ ଜୁଏଲ ଓରାମ, ମାନ୍ୟବର ଉପବାଚସ୍ପତି ଶ୍ରୀ ଭବାନୀ ଶଙ୍କର ଭୋଇ, ଯିଏକି ତଲସରା ଏମଏଲଏ ଅଛନ୍, ଆମର ସଦର ଏମଏଲଏ ଯୋଗେଶ କୁମାର ସିଂ, କି ଆମର ଜିଲ୍ଲାପାଳ, ଆମର୍ ଉପଜିଲ୍ଲାପାଳ, ଆମର୍ ବିଡିଓ ମାନଙ୍କର୍ନୁ କାହାରିନୁ କି ଆମର୍ ଚେୟାରମ୍ୟାନ୍ ମହୋଦୟା ତାଙ୍କର୍ ଏରିଆନୁ ଯେନ୍ ଯାଉଥିଲା ପିଲା ଦାଦନ ଖଟି କାଜେ, କାହାରି ଷ୍ଟେଟମେଣ୍ଟ ଆପଣ ଦେଖଲେ କେଁ ଯେ କାଁ ଯେ ସେମାନେ ଥାଇକିରି ବି ଗୁଟେ ଛୁଆ ଦାଦନ ଖଟି କାଜେ ବାହାରିଥିଲା କହିକିରି ମିଡିଆ ତାଙ୍କେ ପ୍ରଶ୍ନ ପଚରାବାର ଦେଖଲେ କେଁ? ରେସ୍ପନ୍ସିବିଲିଟି କାହାର ଏ ଯଦି ସେ ଛୁଆ ଦାଦନ ଖଟି ଯାଉଛେ? ନିଶ୍ଚିତ ଭାବରେ ଏତ୍କି ଜଣଙ୍କ ଯାହାର ନାଁ କହେଲି, ସେମାନେ ବି ଆତ୍, ଜିଲ୍ଲାପାଳ ବି ଆତ୍ ଦାୟୀ। କିନ୍ତୁ କାଁ ଯେ ଜିଲ୍ଲାପାଳ ନୁ କେହି ଜବାବ ତଲାବ ନି କରବାର୍, କାଁ ଯେ କେହି ଉପଜିଲ୍ଲାପାଳକେ ନି ପଚରାବାର୍, କାଁ ଯେ କେହି ଚେୟାରମ୍ୟାନ୍କେ ନି ପଚରାବାର୍, କାଁ ଯେ କେହି ଯିଏ କି ଆଦିବାସୀ ବ୍ୟାପାର ମନ୍ତ୍ରୀ ଅଛନ୍ ଆମର ଜୁଏଲ ଓରାମ ଆଜ୍ଞା, ତାଙ୍କେ କେହି ପ୍ରଶ୍ନ ନି କରବାର୍ ଯେ ଆପଣଙ୍କର ଜିଲ୍ଲାନୁ କେନ୍ତା ଲୋକ୍ ଏନ୍ତା ଦାଦନ ଖଟିକେ ଯାଉଛନ୍ ଆଉ କେଭେ ବନ୍ଦ ହେବା, ତାର କାରଣ କାଣା? ଇତାର ଉପରେ କୌଣସି ପ୍ରକାର ସ୍ପେସିଆଲ ସର୍ଭେ ହେଇଛେ କାଁ କେଭେ ସୁନ୍ଦରଗଡ଼? ନି ହେଇ। ସର୍ଭେ ଲାଗି ପଏସା ନିନ, ଯତ୍ରା ଲାଗି କୋଟି କୋଟି ଟଙ୍କା ପଏସା ଅଛେ, ଅଫିସର ମାନଙ୍କର ନାଚବାର୍ ଲାଗି କୋଟି କୋଟି ଟଙ୍କା ଅଛେ, ଅଫିସରର ପରିବାର, ନେତା ମନ୍ତ୍ରୀର ପରିବାର, ପିଏ ନୁ ନେଇକରି ସମସ୍ତଙ୍କର ନାଚବାର୍ ଲାଗି କୋଟି କୋଟି ଟଙ୍କା ଅଛେ, କିନ୍ତୁ ଗୁଟେ ଗରିବ ପରିବାର ଚଲି ନି ପାରବାର୍, ତାର ଆର୍ଥିକ ସ୍ଥିତି ଏତ୍କି ଖରାପ ଯେ ସେ ଦାଦନ ଖଟିକେ ଯେ ବାହାରି ଗଲା, ତାର ଶୈଶବକେ ବଳି ଦେଇକରି। କିଛି ଦିନ ଆଗରୁ ଆପଣ ପେପର ଥି ପଢ଼ିଥିବେ ଯେ ବାଲସଙ୍କରା ଏରିଆର ଗୁଟେ ଲୋକ୍ ଦାଦନ ଖଟି ଯାଇଥିଲା, ମୃତ୍ୟୁବରଣ ହେଲା, ତାର ଲାଶ ରିଟର୍ନ ହେଲା ଗୁଟେ ସମାଜସେବୀର ମାନେ ପ୍ରଚେଷ୍ଟାରେ। ପ୍ରଶାସନ ଖାଲି ଏତ୍କିରେ ରହିଗଲା ନା ଯେ ଯତ୍ରା ଥି ନାଚବା ଆର୍ ଲୋକ୍ ଦାଦନ ଖଟିକା ଯିବେ, ଯଦି ମରବେ ହେଲେ ତାର ଲାଶ ଆନବାର୍ ଥି ସାହାଯ୍ୟ କରବା, କେତେବେଲେ ନି କରେ। ଆମର୍ ଲୋକ୍ ମାନେ ବି ଏନ୍ତା ହେଇଗଲା, ଲୋକ୍ ଆଉ କେନେ ଅଛୁ ଆମେ ସୁନ୍ଦରଗଡ଼େ, ସମସ୍ତେ ମୁର୍ଦାର ହେଇଗଲା। ଆମେ ରେସ୍ପନ୍ସିବୁଲ କାହାକେ ନି କରବାର୍। ଜିଲ୍ଲାପାଳ କାଁ ଯେ ଦରମା ପାଉଛନ୍, ଉପଜିଲ୍ଲାପାଳ କାଁ ଯେ ଦରମା ପାଉଛନ୍, ଆମର୍ ବିଡିଓ ମାନେ କାଁ ଯେ ଦରମା ପାଉଛନ୍, ଆମର୍ ନେତା ମନ୍ତ୍ରୀ କାଁ ଯେ ବିଭିନ୍ନ ସରକାରୀ ଭତ୍ତା ଆଉ ଏତେ ଉଚ୍ଚା ଦରମା ପାଉଛନ୍, ଗାଡ଼ି ମଟର ପାଉଛନ୍? ଇଥିର୍ ଲାଗି ଯେ ସେମାନେ ଯତ୍ରା ଥି ନାଚବେ କହିକିରି କି ଲୋକମାନଙ୍କର ସୁବିଧା କରବେ କହିକିରି କି ସରକାରୀ ଯୋଜନାକେ ଲୋକମାନଙ୍କର ନେ ପହୁଞ୍ଚାବେ କହିକିରି? ଆପଣ ନିଜେ ଜବାବ ମାଗୁତ୍ ଆପଣଙ୍କର ନେତା, ମନ୍ତ୍ରୀ, କଲେକ୍ଟର ନୁ ଯେ କାଁ ଯେ ସେ ଛୁଆଟା ଦାଦନ ଖଟିକେ ଯାଉଥିଲା, କାଁ ଯେ ବାଲସଙ୍କରା, ଲେଫ୍ରିପଡ଼ା, ସବଡେଗା, ହେମଗିର ଆଉ ଅନ୍ୟାନ୍ୟ ବ୍ଲକ ସୁନ୍ଦରଗଡ଼ ସାରା ବିଭିନ୍ନ ଜାଗାନୁ ହଜାର ହଜାର ଲୋକ୍ ଦାଦନ ଖଟିକେ ଯେ ବାହାର ଜିଲ୍ଲାକେ ଯାଉଛନ୍। ଇନେ ଡିଏମଏଫ ଥି କୋଟି କୋଟି ଟଙ୍କା ଅଛେ, ଇନେ ଖଣି ଖଦାନ ଅଛେ, ଦୁସରା ଜିଲ୍ଲାନୁ, ଦୁସରା ରାଜ୍ୟନୁ ଲୋକ୍ ଆସିକରି ଇନେ କାମ କରୁଛନ୍, ଇନେ ପଏସା କମେଇକରି ସଫଲ ବି ହଉଛନ୍, କିନ୍ତୁ ଆମର୍ ଇନର୍ ଲୋକ୍ କାଁ ଯେ ବାହାରକେ ଦାଦନ ଖଟିକେ ଯାଉଛନ୍? ଦୁସରା ଲୋକ୍ ନୁ ସରକାରୀ ଲୋକ୍ ପିସି ନଉଛନ୍, ଗାଡ଼ି ଘୋଡ଼ା ଘିନୁଛନ୍, ଆମର୍ ଇନର୍ ଲୋକକେ ପିସି ମାଗି ନି ପାରନ୍ତ କହିକରି ତାଙ୍କେ ଖେଦୁଛନ୍ ଯେ ଦାଦନ ଖଟିକା ଯେ। ସରକାରୀ ସ୍କୁଲ ଥି ତ କୌଣସି ସରକାରୀ ଅଧିକାରୀ କି ନେତା ମନ୍ତ୍ରୀର ଛୁଆ ନି ପଢ଼ବାର୍, ହେଲେ କାଣା ଜାନବେ ସେମାନେ? ନିଜର ଛୁଆ କେନ୍ ବିଦେଶ ଥି ପଢୁଥିବା, ହେଲେ ଇ ଛୁଆ ତ ନିଜର ଅଞ୍ଚଳ ଥି ବି ପଢ଼ି ନି ପାରବାର୍, ତାର ଅବସ୍ଥା ଏତ୍କି ଦୟନୀୟ ଆଏ ଯେ ସେ ଦାଦନ ଖଟିବାର୍ ଲାଗି ଯାଇକେ ଯେ ବାଧ୍ୟ ହଉଛେ। ଯେନ୍ ନେତା ମନ୍ତ୍ରୀ ମାନଙ୍କର ନାଁ ନେଲି, ଆମର ସ୍ପେସିଆଲି ଜିଲ୍ଲାପାଳ ମହୋଦୟ, ନିଶ୍ଚିତ ଭାବରେ ରାତିରେ ଶୁଇଲା ବେଲେ ଟିକେ ଚିନ୍ତା କରୁନ୍ ଯେ ସତରେ ଯେନ୍ଥିର୍ ଲାଗି ସେ ଆଇଏଏସ୍ ଅଫିସର ହେଇକରି ଗୁଟେ ଜିଲ୍ଲାର ଦାୟିତ୍ୱ ନିର୍ବାହ କରୁଛନ୍, ସେଥିର୍ ଲାୟକ ଆତ୍ କି ଲାୟକ ନୁହଁତ? ଆମର ଯେନ୍ ନେତା ମନ୍ତ୍ରୀ ଅଛନ୍, ଭବାନୀ ଭୋଇ ହଉତ୍ କି ଆମର ଜୁଏଲ ଓରାମ ଆଜ୍ଞା ହଉତ୍ କି ସଦର ଏମଏଲଏ ଯୋଗେଶ ସିଂ ହଉତ୍, ଇମାନେ ସବୁ ତାଙ୍କର ପଦବୀର ଲାୟକ ଆତ୍ କାଁ? କି ଖାଲି ନିଜର ଲାଗି ପଏସା କମେଇ କାଜେ ମାନେ ନେତା ମନ୍ତ୍ରୀ ହେଇଛନ୍? କି ଯେନ୍ ଇ ସରକାରୀ ଅଧିକାରୀ ମାନେ ଖାଲି ଯତ୍ରା ଥି ନାଚି କାଜେ ସରକାରୀ ଅଧିକାରୀ ହେଇଛନ୍ କାଁ? ଯଦି ତୁମେ ମାନେ କାମ କରୁଛ, ହେଲେ କାଁ ଯେ ଇ ଦାଦନ ସମସ୍ୟା ବଢ଼ି ବଢ଼ି ଯାଉଛେ। ତୁମେ ତ ମନ୍ତ୍ରୀ ଏମଏଲଏ ହେବାର ବରଷ ବରଷ ପାଇଗଲାନ, 10 ବରଷ, 15 ବରଷ ହେଇଗଲାନ, ଫିର୍ ଭି ମାନେ ଲୋକ୍ ଦାଦନ ଖଟି ଯାଉଛନ୍, ଛୁଆ ଦାଦନ ଖଟି ଯାଉଛେ ପୌରପାଳିକା ଏରିଆ ନୁ। ଆଉ କହୁଛନ୍ ଯେ ତ ଆମେ ବିକାଶ କରୁଛୁଁ। କେନ୍ତିର୍ ବିକାଶ କରୁଛ ତୁମେ? ବାଲିଶଙ୍କରା, ଲେଫ୍ରିପଡ଼ା, ହେମଗିର, ସବଡେଗାର ଲୋକ୍ ଦାଦନ ଖଟି ଯାଉଥିଲେ, ଏଖେନ୍ ପୌରାଞ୍ଚଳର ଲୋକ୍ ଦାଦନ ଖଟି ଯାଉଛନ୍। ସେଟା ବି ଗୁଟେ ନାବାଳିକ ଛୁଆ ଦାଦନ ଖଟି ଯାଉଛେ। ପେପରରେ ବାହାରୁଛେ, ମିଡିଆରେ ବାହାରୁଛେ, ଆପଣ ପଢୁଛନ୍, ଫିର୍ ଭି ଜିଲ୍ଲାପାଳକେ ଲାଜ ନି ଲାଗବାର, ଫିର୍ ଭି ଆପଣଙ୍କର ନେତା ମନ୍ତ୍ରୀ ମାନକେ ଲାଜ ନି ଲାଗବାର ଯେ ଛୁଆ ଗୁଟେ ଦାଦନ ଖଟିକେ ଯାଉଛେ, ମାନେ ଇସ୍ତଫା ଦେଇଦେବାର କଥା ଇମାନେ, ଯେ ଆମେ ଫେଲ୍ ହେଲୁ ସୁନ୍ଦରଗଡ଼ ପରିବର୍ତ୍ତନ ଆନବାର୍ ଥି। ପରିବାର ଗରିବ ହେଇଯାଉଛନ୍। କାଁଜେ ଗୁଟେ ଛୁଆକେ ଦାଦନ ଖଟିକା ଯିବାର୍ ଲାଗି ପଡ଼ବା? ଏତାର ଜବାବ ନିଶ୍ଚିତ ଭାବରେ କେନ୍ଦ୍ରମନ୍ତ୍ରୀ ଜୁଏଲ ଓରାମକେ ବି ଦେଇ ପଡ଼ବା, ଏତାର ଜବାବ ନିଶ୍ଚିତ ଭାବରେ ଉପବାଚସ୍ପତି ଭବାନୀ ଶଙ୍କର ଭୋଇକେ ବି ଦେଇ ପଡ଼ବା, ଏତାର ଜବାବ ନିଶ୍ଚିତ ଭାବରେ ସଦର ଏମଏଲଏ ଯୋଗେଶ କୁମାର ସିଂକେ ବି ଦେଇ ପଡ଼ବା, ଏତାର ଜବାବ ନିଶ୍ଚିତ ଭାବରେ ଆମର ପୌରାଞ୍ଚଳର ବିକାଶ କରିଛୁଁ କହିକିରି ଯେନ୍ ଡିଡିମ୍ବ ପିଟୁଛନ୍ ଆମର ଚେୟାରମ୍ୟାନ୍ ମହୋଦୟା, ତାଙ୍କେ ବି ଦେଇ ପଡ଼ବା, ଆମର ଜିଲ୍ଲାପାଳ ମହୋଦୟକେ ବି ତାର ଜବାବ ଦେଇ ପଡ଼ବା ଯେ କାଁଜେ ଏନ୍ତା ହଉଛେ। ହେଥିର୍ ଲାଗି ମୁଇଁ ଷ୍ଟାର୍ଟିଂ ଥି କହେଲି ଯେ क्यों, କାଁଜେ, କାହିଁକି, ହ୍ୱାଏ, ଇତାର ଜବାବ ଦଉତ୍ ଆପଣମାନେ, ନି ହେଲେ ଦୟାକରି ନିଜର ପଦ ପଦବୀନୁ ଇସ୍ତଫା ଦେଇ ଦଉତ୍। ଆଉ ରାତି ଚିନ୍ତା କରୁତ୍ ଯେ କାଁଜେ ସେ ଛୁଆଟା ଦାଦନ ଖଟିକା ଯେ ଆଘରୁ ବି ଯାଇଛେ, ଆଉ ଏଖେନ୍ ତାର ଶୈଶବ ତ୍ୟାଗ କରିକିରି, ପଢ଼ା ତ୍ୟାଗ କରିକିରି ବାହାରି ଯାଇଥିଲା ଦାଦନ ଖଟିକା ଯେ। ଧନ୍ୟବାଦ ସରକାରକେ ଯେ ଏନ୍ତା ଯୋଜନା ଅଛେ, ସେ ଛୁଆ ବଞ୍ଚି ଯାଇଛେ। କିନ୍ତୁ ଇ ଲୋକମାନେ ତ ଜବାବ ଦେବେ ନା, କାଁଜେ ସେ ଛୁଆଟା ଦାଦନ ଖଟିକା ଯେ ବାହାରି ଯାଇଥିଲା। ଦର୍ଶକ ବନ୍ଧୁ, ଆପଣ ବି ଜବାବ ମାଗୁନ୍ ଭିଡିଓ ମାଧ୍ୟମ ଥି। ଭିଡିଓକେ ବହୁତ ଲୋକକେ ସେୟାର କରୁନ୍, YouTube video link, Facebook video ଲିଙ୍କକେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍, ଦେଶ ସାରା ଥି ସେୟାର କରୁନ୍ ଭିଡିଓକେ। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ସେ ଛୁଆକେ ନ୍ୟାୟ ଦେଇକେ ଚାହୁଁଛନ୍, ତାର ଲେଖେ ଅନେକ ଛୁଆ, ଅନେକ ଯୁବକକେ ଇ ଦାଦନ ସମସ୍ୟାନୁ ମୁକ୍ତି କରିକେ ଚାହୁଁଛନ୍, ହେଲେ ମତେ ସପୋର୍ଟ କରୁନ୍, ମୋର ୟୁଟ୍ୟୁବ୍ ଚ୍ୟାନେଲକେ ଜଏନ୍ କରୁନ୍। ମୋର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।